ମର୍ଣ୍ଣିଂ। ଆରୁ ଏବେ ନା ଆମେ ସିଲୁଆ ଯିବାର୍ ଲାଗି ରେଡ଼ି ସାରିଲୁନ। ଏବେ ଗାଧି ଗୁଧା ପରେ ଏବେ ଟିକେଟ୍ କାଟି ଦେଇଛୁ ଏଇଟା। ଆରୁ ଯାଉଛନ୍ ମୋର୍ ସାଙ୍ଗେ ମୋର୍ କାକା ଯାଉଛନ୍। ତ ଏଇଟା ଦେଖିପାରୁଥିବେ, ମୋର୍ ପଛଆଡ଼େ ବି ଅଛନ୍, ଏଇଟା ଆସବେ ଏବେ। ତ ଗାଇସ୍, ଚାଲ ସେନେ ମିଲମା ଡାଇରେକ୍ଟ ଏବେ। ଆର୍ କାଁ ଯେ ମୌସମ ବି ଟିକେ ଖରାପ ଲାଗୁଛେ, ତ କାଁ ଯେ ବର୍ଷା ବି ହେବା ଭଳିଆ ଲାଗୁଛେ, ମୋକେ ହେନ୍ତା ଲାଗୁଛେ। ତ ଯାଇକରି ଯାଉଁ ଡାଇରେକ୍ଟ ଆର୍ ଦେଖମା ଟିକେ ଏନ୍ତା ସିଚୁଏସନ୍ କେନ୍ତା ଅଛି। ଟିକେଟ୍ କାଉଣ୍ଟର କହି ନାଇଁ ପାରେ କେତେ ଲୋକ୍ ଥିବେ କାଣା। ତ ଯାଇକରି ଫଟାଫଟ କାଟିକରି ପଲେଇ ଆସମା ଖାଇକି, ଆର୍ କାଣା କର୍ମା, ତାପରେ ଶୁଇମା ଆରୁ। ତ ଏବେ ଇଟା ଆମେ ଟିକେ ATMରେ ଟିକେ ଆଇଛୁଁ, ଟିକେ ଆମର୍ ପଇସା ସରିଗଲା, ତ ସେଠି ଏଇଟା ATMରେ ପଇସା ଟିକେ କାଢ଼ବାର୍ ଲାଗି ଆସିଥିନୁ। ତ ଯୋଉ ଚାଲ ଯିବେ ଭିତରେ ATMରେ ପଇସା କାଢ଼ମା ଡାଇରେକ୍ଟ। ଏଟା ଗୁଟେ ଗଲତ ହେଇଗଲା କି ଏବେ ATMଟା ବି ବରାବର କାମ ନାଇଁ ଦେବାର ନେ। ଆଉ ଯୋଉ ଚାଲ ଏବେ ଡାଇରେକ୍ଟ ଆଗେ ଦେଖମା, ଆଗେ କାଣା ହଉଛି ଯେ। ଆଗରୁ ATMରେ ପଇସା କାଢ଼ି ପକାମା ଏବେ। ତ ଏବେ ଗୁଟେ ଏଇଟା ବହୁତ ଗଲତ ସିନ୍ ହେଇଗଲା ଏଇଟା ଆମର୍ ସାଙ୍ଗେ ଗୁଟେ ଏବେ। କାଣା କହିବି, ଏତେ ଖରାପ ସିନ୍ ଗୁଟେ ହେଇଯାଇଛେ ଯେ ଆମର୍ ସାଙ୍ଗେ। ବୋଇଲେ ପଇସା ବି ନାଇଁ ବାହାରୁଛେ କେନ୍ଟା ନେ। ଦୁଇ ତିନିଟା ATM ଯାଇ ସାରିଲୁନ ନା, ସେନେ ବି ନାଇଁ ମିଲବାର୍। ଆଉ ଯେତେ ତାର ଚାଲମୁ ଫେର୍ ଭାବୁଛି ମୁଇଁ ଏବେ ଅଟୋ ଫଟୋ ଗୁଟେ ଦେଖମୁ, ତାପରେ ଯିମା ଡାଇରେକ୍ଟ ସେନ୍କେ। ଲେଟ୍ ବି ହେଇଯିବା ଫେର୍, ନେଲେ ଟିକେଟ୍ କାଟି ନାଇଁ ପାରୁନା। ଘର୍ ଯିବାର ଅଛି କାଲି ଫେର୍। ଏଟା ଦେଖ ସିଲବାସଟା, ଏଟା ଆମର ମାମୁଙ୍କର ଘର। ନେ ଦିଲୱାଲେ ପିକ୍ଚର ବୋଧେ। ଦିଲୱାଲେ ପିକ୍ଚର ଗୋଟେ ସୁଟିଂ ହେଇଥିଲା ଥାନାରେ। ଜଷ୍ଟ ଆମର କାକା ଗୋଟେ ଦେଖୁନ୍ ନୁ, ଖାଲି ସିଆଡ଼କେ ଚାଲି ଚାଲି ଚାଲୁଛେ। କାଣା କାକା? ଜଲଦି ଜଲଦି ଚାଲ ନା। ପାଇଗଲୁ, ଆମର ପଇସାଟା ଏବେ ମିଲିଗଲା। ଓ ଯିମା ଡାଇରେକ୍ଟ ଏବେ ଟିକେଟ୍ କାଟବାର୍ ଲାଗି। ଏଇଟା ଦେଖିପାରୁଥିବେ, ସିଲବାସର ମାହୋଲଟା ପୁରା ଏନ୍ତା ଅଛି ଏବେ। ଫାଇନାଲି ଆମେ ଏବେ ଟିକେଟ୍ କାଉଣ୍ଟର ପହଞ୍ଚି ସାରିଲୁ ନା। ଏଇଟା ଦେଖିପାରୁଥିବେ, ଟିକେଟ୍ କାଉଣ୍ଟରରେ କେତେ ଲୋକ ଏବେ ଅଛନ୍ ନା। ଦେଖ, ଏଇଟା କେତେ ଲୋକ ଅଛନ୍। ମୋର୍ କାକା ତ ଆଗେ ଆଗେ ପଲଉଛନ୍ ଏଇଟା। ଆରେ ଚାଲ, ଯିବେ ଟିକେଟ୍ ଫିକେଟ୍ କାଟିକି ଡାଇରେକ୍ଟ ଏଟା କର୍ମା। ଫାଇନାଲି ଏବେ ଟିକେଟ୍ ଆମର ହେଇଗଲା ପୁରା ଏବେ। ତ ଦେଖିପାରୁଥିବେ, ଆମ ହାତେ ଏବେ ଟିକେଟ୍ ଅଛି। ଓଡ଼ିଶା ଯିବାଟା ପୁରା ସବୁ ରେଡ଼ି ହେଇଗଲା। ତ ଚାଲ ଯିମା ଡାଇରେକ୍ଟ ରୁମ୍ ଏବେ। ଏନ୍ତା। ଗାଇଜ୍, ଏବେ ନା ଆମର ଟିକେଟ୍ ବି ହେଇ ସାରିଲା ନା, ଆଉ ସବୁ କିଛି ତ ହେଇଗଲା। ଏବେ ଖାଲି ଏବେ ଯିବା ଖୁସି ଖାଲି ଗୁଟେ ଖାଲି ମୋମେଣ୍ଟ ଗୁଟେ ଏବେ ଖାଲି। ଆର୍ ଦୁଃଖ ବି ବହୁତ ଲାଗୁଛେ ଗାଇଜ୍, ହେଲେ କାଣା କରବ କୁହ? ଏବେ କାଣା ଏକଲା ଯିବାର ପଡ଼ବା କି ନାଇଁ ଯେ, ତ ସେଥିର୍ଲାଗି ସେଟା ଗୁଟେ ଖାଲି ଦୁଃଖ ଲାଗୁଛେ। ନହେଲେ ଖୁସି ମୋମେଣ୍ଟଟା ବହୁତ, କାଣା ଗାଇଜ୍, 3 ବର୍ଷ ପରେ ମୁଇଁ ଏବେ ଘର୍ ଯିବି ନା, ତ ସେଥିର୍ଲାଗି ବହୁତ ଖୁସି ଅଛେ। ଆଉ ଆର୍ ମୁଇଁ କାଣା କହିବି, ଆର୍ ଅଲଗା କିଛି କହେବାର୍ ଲାଗି ତ ନାଇଁ ଚାହବାର୍। ଯେନ୍ମାନେ ବୁଲବାର୍ ଲାଗି ଚାହେଁସନ୍ ନା, ସେମାନେ ଆରାମସେ ବୁଲି ଆସିପାରବେ। ଭଲ୍ ଭଲ୍ ଜାଗା ବି ଅଛେ ଇନେ, ମନ୍ଦିର୍ ଅଛେ, ସବୁ ଭଲ୍ ଭଲ୍ ଜାଗା ମାନେ ଅଛେ। ଏତେ ଖରା ହଉଛେ, ଏତେ ଖରା ହଉଛେ ନା ଭାଇମାନେ, ମୁଇଁ କାଣା କହିବି। ଏତେ ଖରା ହଉଛେ, ଆମେ ଜୁସ୍ ପିଇବାର୍ ଲାଗି ଆଇଛୁ ଟିକେ ଗୋଟେ ହୋଟେଲ୍ କିଟା। ଆରୁ ଦେଖ ଟିକେ କାକାର ଚେହେରା ଟିକେ ଦେଖ, ଫେସ୍ କେନ୍ତା ଦିଶେ ଦେଖ। ଓ, ଏବେ ଆମର କାଜୁ ବାଲା ଜୁସ୍ ବି ଆସିଯିବା ଏବେ। ପିଅ, ଭାବୁଛ କାଣା ପିଅ? ଏଇଟା ଚିକର, ଏଇଟା ସେ ଆମର। ହଁ, ଏବେ ଆମେ ଜୁସ୍ ବି ପିଇକରି ଆସିଛୁ ସାନୁ। ଏବେ ଆମର ଡାଇରେକ୍ଟ ଅଟୋରେ ବସିଛୁ ଏବେ ଯିବାର୍ ଲାଗି। ଆଉ ଚାଲ, ରୁମ୍ ନେ ଡାଇରେକ୍ଟ ମିଲମା। ତ ଗାଇଜ୍, ଏବେ ଆମେ ରୁମ୍ ପହଞ୍ଚି ସାରିଲେ ନା, ଆରୁ ଆଜିର ଭ୍ଲଗ୍ ନେ ଏତ୍କି ନା, ଆର୍ ମିଲମା ଆଉ ଗୋଟେ ଭ୍ଲଗ୍ ନେ।